ନମସ୍କାର, ମୁଇଁ ଗୁଣ ଗୁରୁଦେବ। ଆଉ ମୋର୍ କବିତା ଆଜ୍ଞା, ଗଛ୍ ଲାଗି ପଦେ। ହେଲେ ମୁଇଁ ଇ ଜାଗାରେ ଆଉ ଗୁଟେ ଜିନିଷ୍ ଆପଣମାନଙ୍କୁ କହେବାର୍ ଲାଗି ଚାହେମି କି ଆମେ ମନୁଷ୍ ଜୀବନ୍ ଥି ସବୁବେଲେ ଚାହେଁସୁଁ କି କାହାରିର୍ ଲାଗ୍ ବାଗ୍ ନାଇଁ ଲାଗିକରି କେନ୍ତା କି ଇନୁ ମୁକ୍ତି ପାଇଯିମା, ମରିଯିମା କହିକରି ଭାବସୁଁ। ହେଲେ ଆମେ ଜଣକର୍ ଲାଗ୍ ଲାଗିକରି ହିଁ ମରସୁଁ। ସେଟା ମୋର୍ କବିତା ମାଧ୍ୟମରେ ମୁଇଁ ଆପଣଙ୍କୁ କହେମି। ଆଉ ବାଗ୍ଦେବୀ ସରସ୍ୱତୀ ମାତାକେ ଜୁହାର କରି କରି ମୋର୍ କବିତା ଆରମ୍ଭ କরি। ଧରତୀ ମାତା ଋଣ୍ ନାଇଁ ଲାଗଗା, ଧରତୀ ମାତା ଋଣ୍ ନାଇଁ ଲାଗଗା, ଦୁଇ ଚାରିଟା ଗଛ୍ ଲଗା, ଦୁଇ ଚାରିଟା ଗଛ୍ ଲଗା। ଗଛ୍ ଦେଇଛେ ଆମକୁ ପାଏନ୍ ପବନ୍, ଆଉ ଦେଇଛେ ସୁନ୍ଦର ଜୀବନ୍। ଗଛ୍ ଦେଇଛେ ଆମକୁ ପାଏନ୍ ପବନ୍, ଆଉ ଦେଇଛେ ସୁନ୍ଦର ଜୀବନ୍। ଗଛ୍ ଲାଗି ଇ ଜୀବ୍ ଜଗତ୍, ଗଛ୍ ଲଗାଲେ ପୁଣ୍ୟ ହେବା ପ୍ରାପ୍ତ। ସବୁ ଜାନିକରି ତୁଇ ଚୁପ୍ କେଁଥି ଲାଗିଗା? ସବୁ ଜାନିକରି ତୁଇ ଚୁପ୍ କେଁଥି ଲାଗିଗା? ଦୁଇ ଚାରିଟା ଗଛ୍ ଲଗା, ଦୁଇ ଚାରିଟା ଗଛ୍ ଲଗା। ଅଜା ଆଇ ଆମର୍ ଯାଇଛନ୍ କହି, ଅଜା ଆଇ ଆମର୍ ଯାଇଛନ୍ କହି, ମରି କରି ବି ଶାନ୍ତି ନାଇନ ରେ ଭାଇ। ମରି କରି ଆ ସତ୍ କହୁଛୁଁ, ଧରତୀ ମାତା ଋଣ୍ ଲାଗିଛୁଁ। ଅଜା ଆଇ ଆମର୍ ଯାଇଛନ୍ କହି, ମରି କରି ବି ଶାନ୍ତି ନାଇନ ରେ ଭାଇ। ମରି କରି ଆ ସତ୍ କହୁଛୁଁ, ଧରତୀ ମାତା ଋଣ୍ ଲାଗିଛୁଁ। ଇହାଦେ ତୁମର୍ ସମୟ ଅଛେ ଗା, ଇହାଦେ ତୁମର୍ ସମୟ ଅଛେ ଗା, ଦୁଇ ଚାରିଟା ଗଛ୍ ଲଗା, ଦୁଇ ଚାରିଟା ଗଛ୍ ଲଗା। ଗଛ୍କେ ଆମେ ଆଜ୍ ଦଉଛୁଁ ଜାଲି, ଗଛ୍କେ ଆମେ ଆଜ୍ ଦଉଛୁଁ ଜାଲି, କାଏଲ୍କେ ଆମେ ନିଜେ ଯିମା ଜଲି। ଗଛ୍ ଲଗାବାର୍ ଲାଗି ନାଇନ ରେ ମେଲି, ଗଛ୍ କାଟବାର୍ ଲାଗି ଆଜ୍ ହେଉଛୁଁ କଲି। କଲି ଗାଲି ସବୁ ଛାଡ଼ି ଦେ ଗା, କଲି ଗାଲି ସବୁ ଛାଡ଼ି ଦେ ଗା, ଦୁଇ ଚାରିଟା ଗଛ୍ ଲଗା, ଦୁଇ ଚାରିଟା ଗଛ୍ ଲଗା। ଦୁନିଆ ଜାକିର୍ ହେଲାନ ଗ୍ଲୋବାଲ୍ ୱାର୍ମିଂ, ଦୁନିଆ ଜାକିର୍ ହେଲାନ ଗ୍ଲୋବାଲ୍ ୱାର୍ମିଂ। ଫେସବୁକ୍ ହ୍ୱାଟ୍ସଅପ୍ ଥି କହୁଛୁଁ ଖାଲି ଗୁଡ୍ ମର୍ଣ୍ଣିଂ। ଫେସବୁକ୍ ହ୍ୱାଟ୍ସଅପ୍ ଥି ଲୋକକୁ ଜନେଇଦେମା, ଗ୍ଲୋବାଲ୍ ୱାର୍ମିଂ ନୁ ଦୁନିଆକେ କେନ୍ତା ବଞ୍ଚାମା। ଗୁଟେ ଗଛ୍ ଗୁଟେ ଛୁଆ ଏ ଗା, ଗୁଟେ ଗଛ୍ ଗୁଟେ ଛୁଆ ଏ ଗା, ଦୁଇ ଚାରିଟା ଗଛ୍ ଲଗା, ଦୁଇ ଚାରିଟା ଗଛ୍ ଲଗା। ଆଉ ଆଜ୍ଞା, ମୋର୍ କବିତା ଯଦି ଆପଣମାନଙ୍କୁ ଯଦି ପସନ୍ଦ ଲାଗୁଛେ ବେଲେ ନିଜର୍ ଜୀବନ କାଲ ଭିତରେ ଦୁଇ ଚାରିଟା ହେଲେ ଗଛ୍ ଲଗଉନ୍। ଆଉର୍ ଧରତୀ ମାତାର୍ ଋଣ ମୁକ୍ତ ହେଇକରି ସଂସାରନୁ ପାର୍ ପାଇଯାଅ। ଆଉ ମୋର୍ କବିତା ଯଦି ଆପଣଙ୍କୁ ଯଦି ପସନ୍ଦ ଲାଗୁଛେ ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ କମେଣ୍ଟ କରୁନ୍।